ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରୀୟାଂଶ ମୋବାଇଲ ଲ୍ୟାବ୍। ଇଟା ମୋର୍ ଫାର୍ଷ୍ଟ ଭିଡିଓ ଆଏ, ଓଡ଼ିଆ ଚ୍ୟାନେଲ୍ ଥି ମୋର୍ ଫାର୍ଷ୍ଟ ଭିଡିଓ ଆଏ, ଯେନ୍ଟା କି ଆପଣମାନକୁ ପୁରା ଡିଟେଲ୍ସରେ ବତାବି ମୋର୍ ସେଟଅପ୍ କେନ୍ତା ବନେଇଛେଁ, ମୋର୍ ନେ କାଣା କାଣା ଟୁଲ୍ସ ଅଛେ, ମୁଇଁ କେନ୍ତା ଟାଇପର କାମ୍ କରୁଛେଁ, ସବୁ ଇ ଭିଡିଓରେ ଜାନି ପାରବେ, ଠିକ୍ ଅଛେ। ଅଲରେଡି ମୋର୍ ପହଲାରୁ ଗୁଟେ ଟେକ୍ ଶ୍ରୀୟାଂଶ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଯେନ୍ଟା କି ହିନ୍ଦୀ ଭିଡିଓ ପକଉଥିଲି, ବହୁତ ଦିନ ହେଇଗଲାନ, 2019ରୁ ଚାଲୁ ହେଇଥିଲା, ଏଛେନ୍କା ତ କଣ୍ଟିନ୍ୟୁ ଚାଲିଛେ, ହିନ୍ଦୀ ଭିଡିଓ ସେନେ ଆଏସି। ଆଉ ଆପଣମାନେ ଦେଖି ନାଇଁ ବୋଲେ ଭିଡିଓର ଡିସ୍କ୍ରିପସନରେ ମୋର୍ ମେନ୍ ଚ୍ୟାନେଲ୍, ଯେନ୍ଟା କି ଟେକ୍ ଶ୍ରୀୟାଂଶ ୟୁଟ୍ୟୁବ୍ ଚ୍ୟାନେଲର ଲିଙ୍କ୍ ଦେଇଦେମି, ସେ ଲିଙ୍କରେ ଯାଇକରି ଆପଣମାନେ ସେ ଚ୍ୟାନେଲକେ ଭିଜିଟ କରିକି ଦେଖିପାରବେ କାଣା କାଣା ମାନେ କାମ୍ ହେସି, କେନ୍ତା ଟାଇପର କାମ୍ ହେସି, ସବୁ ଡିଟେଲ୍ସ ସେନେ ପାଇବେ। ଦୁସରା ଚିଜ୍, ଦୁସରା ମାନେ କଥା ଇଟା ଯେ ମୁଇଁ ଓଡ଼ିଆ ଚ୍ୟାନେଲ ବନାବାର ମାନେଟା ହଉଛେ, ବହୁତ ଦେଖିଥିବେ ଆପଣ, ୟୁଟ୍ୟୁବରେ ସର୍ଚ୍ଚ କରବେ, ୟୁଟ୍ୟୁବରେ ଅଲରେଡି 10,000, 20,000 ପ୍ଲସ୍ ହେଇଗଲାନ ମୋବାଇଲ ୟୁଟ୍ୟୁବ୍ ଚ୍ୟାନେଲ, ମାନେ ମୋବାଇଲ ରିପେୟାରିଂ ବାବଦରେ ୟୁଟ୍ୟୁବ୍ ଚ୍ୟାନେଲ ବନି ସାରିଛେ। 20,000 ତ ମୁଇଁ କମ୍ କହୁଛେଁ, ଆଉ ବି ଜହ ଥିବା, ମୁଇଁ ଗନି ନାଇଁ କେବେ। ବାକି ଓଡ଼ିଆ ଥି ବନାବାର ମାନେ ମୁଇଁ ଓଡ଼ିଶାରେ ରହୁଛେଁ, ସମ୍ବଲପୁର ଡିଷ୍ଟ୍ରିକ୍ଟ ରେଙ୍ଗାଲିରେ ମୋର୍ ଘର୍ ଆଏ, ରେଙ୍ଗାଲିରେ ମୋର୍ ଦୁକାନ ଅଛେ ନଗରରେ। ତ ଓଡ଼ିଆ ଥି ବନାବାର ମାନେଟା ଇଟା ଆଏ ଯେ ମୁଇଁ ଓଡ଼ିଆ ଥି ଯଦି ଆପଣମାନକେ ଯେନ୍ ବି ମୋବାଇଲର ଭିଡିଓ ବନାମି ୟା ଫିର୍ ଯେନ୍ ବି ମୋବାଇଲକେ ରିପେୟାରିଂ କରମି, ଆପଣମାନକେ ପୁରା ଏକ୍ସପ୍ଲେନ କରିକିରି ବତାମି ବୋଲେ ଆପଣକେ ବି ମାନେ ଟିକେ ବହୁତ ନଲେଜ ମିଲବା, ଠିକ୍ ଅଛେ। ଯାହା ବି ପ୍ରୋବ୍ଲେମ ଥିବା, ଯେନ୍ ଟାଇପର କେସ୍ ଆସବା, ସେ ବାବଦରେ ମୁଇଁ ଏକ୍ସପ୍ଲେନ କରବାର୍ ଲାଗି ଚେଷ୍ଟା କରମି। ଆଉର୍ ଆପଣମାନେ ବୁଝିକରି ମାନେ ସେ ଟାଇପର ଆପଣମାନଙ୍କର ପାସ୍କେ ଯଦି କେସ୍ ଆସବା, ସେ ଟାଇପର ରିପେୟାର କରିପାରବେ। ତ ସେଥିର୍ ଲାଗି ମୁଇଁ ଭାବଲି କି ହିନ୍ଦୀ ଚ୍ୟାନେଲ ତ ବହୁତ ସାରା ହେଇଗଲାନ, ଆଉ ଓଡ଼ିଆ ଚ୍ୟାନେଲ ମୁଇଁ ବହୁତ ସାରା ସର୍ଚ୍ଚ କଲି, ଓଡ଼ିଆ ଚ୍ୟାନେଲ ନାଇଁନ। ତ ମୁଇଁ ଲାଷ୍ଟରେ ଡିସାଇଡ କଲି କି ଓଡ଼ିଆ ଚ୍ୟାନେଲ ଗୁଟେ ବନଉଛେଁ, ଯେନ୍ଟା କି ଆପଣମାନଙ୍କର ଲାଗି ବହୁତ ହେଲ୍ପଫୁଲ ଭିଡିଓ ମାନେ ଆଗେ ବହୁତ ଆସବା। ଆଗକେ ମୁଇଁ କୋସିସ କରୁଛେଁ, ଆଗକେ ପୁରା ଡିଟେଲ୍ସରେ ଭିଡିଓ ବନାମି ସବୁ କିଛି। ଆଜି ତ ଇଏ ଫାର୍ଷ୍ଟ ଭିଡିଓ ଆଏ, ଆପଣ ମୋର୍ ବାବଦରେ, ମୋର୍ ସେଟଅପ୍ ବାବଦରେ, ମୁଇଁ କେନ୍ କେନ୍ ଟୁଲ୍ସ ରଖିଛେଁ, ସେ ବାବଦରେ ବତାବାର୍ ଲାଗି ଚେଷ୍ଟା କରମି ଇ ଭିଡିଓ ଥି। ବାକି ଆଗେ ବହୁତ ସାରା ଭିଡିଓ ଆସବା, ଆପଣମାନକେ ଦେଖାମି ଆଉ ବତାବାର୍ ଲାଗି ଚେଷ୍ଟା କରମି, ପୁରା ଏକ୍ସପ୍ଲେନ କରିକି ବତାମି। ମାନେ ବେସିକ ଲେଭେଲରୁ ଆଡଭାନ୍ସ ଲେଭେଲ ତକ୍ ଆପଣମାନକେ ପୁରା ରିପେୟାରିଂ କୋର୍ସ ଫ୍ରି ଅଫ କଷ୍ଟରେ ବତାବାର୍ ଲାଗି ଚେଷ୍ଟା କରମି। ଯେନ୍ ଟାଇପର କେସ୍ ଆସବା, ମୁଇଁ ସେ ଟାଇପର ରିପେୟାର କରିକି ଆପଣମାନକେ ଏକ୍ସପ୍ଲେନ କରିକି କହବାର୍ ଲାଗି ଚେଷ୍ଟା କରମି, ବତାବାର୍ ଲାଗି ବି ଚେଷ୍ଟା କରମି ୱିଥ୍ ପ୍ରାକ୍ଟିସ। ଆଉ ଗୁଟେ ଜିନିଷ, ମୋର୍ ସେଟଅପ୍ କେନ୍ତା ବନିଛେ, ମୋର୍ ନେ କାଏଁ କାଏଁ ଟୁଲ୍ସ ଅଛେ, କେନ୍ ଟାଇପର କାମ୍ ହେଉଛେ, ମୋର୍ ସେଟଅପ୍ ଦେଖିଲେ ଆପଣମାନେ ଜାନି ପାରବେ। ଆଉ ଦୁଇ ନମ୍ବର କଥା ହଉଛେ, ଯଦି ମୋର୍ ମେନ୍ ଚ୍ୟାନେଲରେ ଭିଡିଓ ଦେଖିଛନ୍, ତ ସେନୁ ବି ଆପଣମାନେ ଜାନି ପାରବେ ମୁଇଁ କେନ୍ ଟାଇପର କାମ୍ କରସି। ଦେଖୁନ୍, ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କରୁଛେଁ, ମୁଇଁ ଲୋକାଲ କାମ୍ ବହୁତ କମ୍ କରସି, ଠିକ୍ ଅଛେ। ଦେଖୁନ୍, ଇନେ କୁରିୟର ମାନେ ଆସିଛେ, ଆପଣମାନେ ଦେଖିପାରବେ, ଠିକ୍ ଅଛେ। କୁରିୟର ମାନେ ଆସିଛେ। ଆର୍ ସେଟଅପ୍ର ଭ୍ୟୁ ଟିକେ ଦେଖିଦଉନ୍, ଇ ଟାଇପର ସେଟଅପ୍ ମୁଇଁ ବନେଇକି ରଖି, ଠିକ୍ ଅଛେ। ଦେଖୁନ୍, ସେଟଅପ୍ ଇ ଟାଇପର ବନେଇକି ଅଛେ। ଟୁଲ୍ସ ମାନକେ ଦେଖବାର୍ ଲାଗି, ମାନେ ଦେଖୁନ୍, ହିନ୍ଦୀ ଟିକେ ଟିକେ ମିକ୍ସ ହେଇଯାଉଛେ ମୋର୍, ସରି, ସେଥିର୍ଲାଗି ଆପଣମାନଙ୍କୁ ମୁଇଁ କ୍ଷମା ମାଗୁଛେଁ। କାଏଁକରି ବୋଲେ ପିଓର ସମ୍ବଲପୁରୀ ନାଇଁ ହେଇପାରବାର୍ ନା ପିଓର ହିନ୍ଦୀ ହେଇ ନାଇଁ ପାରବାର୍। ଆମେ ଓଡ଼ିଆ ଲୋକ୍ ଆଉଁ, ସମ୍ବଲପୁରୀ ବି କହେମା ବୋଲେ ହିନ୍ଦୀ ଟିକେ ମିକ୍ସ ହେଇଯାଉଛେ, ଆଉ ହିନ୍ଦୀ କହେମା ବୋଲେ ବି ସମ୍ବଲପୁରୀ ଟିକେ ମିକ୍ସ ହେଇଯାଉଛେ। ଏନ୍ତା ଟାଇପର ଚାଲିଛେ। ଲେକିନ୍ ଆପଣମାନେ ବୁଝବାର୍ ଲାଗି ଚେଷ୍ଟା କରୁନ୍। ଦେଖୁନ୍, ଷ୍ଟାର୍ଟିଂରୁ ମୁଇଁ ଆପଣଙ୍କୁ ବତାବାର୍ ଲାଗି ଚେଷ୍ଟା କରମି। ମୋର୍ ନେ ତିନିଟା ଆଇରନ୍ ଅଛେ, ଦେଖି ପାରୁଥିବେ। ଇନେ ତିନି ଆଇରନ୍ର ମେନ୍ ମଡୁଲ ଅଛେ। ଗୁଟେ ହେଲା T210, ଗୁଟେ ହେଲା T210 ପ୍ରୋ, ଆଉ ଗୁଟେ ହେଲା T12X। ଯଦି ଆପଣମାନେ ବେସିକ୍ କାମ କରୁଛନ୍, ଯୁଡ଼େ ଆଇରନ୍ ରଖିପାରବେ, T12X ଆଉ T210 ରଖଲେ ବି ଆପଣଙ୍କର କାମ ହେଇଯିବା। ଆଉ ଆଡଭାନ୍ସ ଲେଭେଲରେ କାମ କରୁଛନ୍, ଦୁଇଟା ନାହେଲେ ତିନିଟା ବି ରଖିପାରବେ। ଇ ତ ଗଲା ଆଇରନ୍ର। ଆଇରନ୍ ଆପଣ ଯେନ୍ତା ଟାଇପର ରଖବେ, ସେନ୍ତା ଟାଇପର କାମ ହବା। ମାର୍କେଟରେ ବହୁତ ସାରା ଆଇରନ୍ ମିଲୁଛେ, ମାର୍କେଟରେ ଲୋ ବଜେଟରୁ ହାଇ ବଜେଟ ତକ୍ ଆଇରନ୍ ମିଲୁଛେ। ଦେଖୁନ୍, ଇ ଆଇରନ୍ ଯଦି ନେବେ, 2000, 1800, 2000 ନୁ ଷ୍ଟାର୍ଟ ହେଇଯାଏସି, 2500, 3000 ତକ୍, ମାନେ ଇ ଟାଇପର ଆଇରନ୍ ପଲେଇ ଆସେ, ଠିକ୍ ଅଛେ। ଆପଣଙ୍କର ବଜେଟ ହିସାବରେ ଆପଣ ସେଟିଂ ମାନେ ଆନିକି ରଖିପାରବେ। ଦୁଇ ନମ୍ବର ହେଇଗଲା SMD। SMD ଦେଖୁନ୍, ମୋର୍ ନେ ଦୁଇଟା ଅଛେ ଫିଲହାଲ ଇନେ, ଆଉ ଗୁଟେ ଅଛେ ଆପଣଙ୍କର ଉପରେ ଅଛେ, ଦେଖାମି। ଇନେ ଫିଲହାଲ ଦେଖିପାରବେ, କୁଇକ୍ 2008 D plus ଗୁଟେ SMD ରଖିଛେଁ, ଆଉ ଗୁଟେ ରଖିଛେଁ କୁଇକ୍ 2008, ଠିକ୍ ଅଛେ। ଇତାର ଆଗରୁ ମୋର୍ ନେ ଆଉ ଯୁଡ଼େ SMD ଥିଲା, ଯେନ୍ଟା କି ମୋର୍ ଦୁକାନରେ ଅଛେ। ଇଟା ମୋର୍ ଘରର ସେଟଅପ୍ର ଭିଡିଓ ବନେଇକିରି ଆପଣଙ୍କୁ ଦେଖଉଛେଁ, ଯେନ୍ଟା କି ଇନୁ ପ୍ରପର ଭିଡିଓ ବନାସି ଆଉ ୟୁଟ୍ୟୁବରେ ସବୁନେ ପକାସି, ୟୁଟ୍ୟୁବ, ଫେସବୁକରେ, ଠିକ୍ ଅଛେ। ଇ ଯୁଡ଼େ ଆଇରନ୍, ଇଏ ଯୁଡ଼େ SMD ମୁଇଁ ରଖିଛେଁ ଇନେ ଫିଲହାଲ, ତଲେ ଅଛେ ଇଟା, ଆଉ ଗୁଟେ SMD ଆପଣଙ୍କୁ ଦେଖଉଛେଁ, ଟିକେ ଅଟକୁନ୍। ତ ଇ SMD ରେ ମୁଇଁ ମୋଷ୍ଟଲି CPU, UFS, RAM ୟା ଫିର୍ ବଡ଼ ବଡ଼ IC ର କାମ, ଟୋଟାଲ କାମ ଇନେ କରସି, ଠିକ୍ ଅଛେ। ଇ ଯୁଡ଼େ SMD ରେ। ଆଉ ଗୁଟେ ଯେନ୍ SMD ଅଛେ, ଦେଖୁନ୍, ଇନେ ଅଛେ, ମୁଇଁ ଆପଣଙ୍କୁ, ଦେଖୁନ୍, ଇଟା ହଉଛେ YCS ର R1 Pro, ଠିକ୍ ଅଛେ। ଦେଖୁନ୍, YCS ର R1 Pro, ଇନେ ଫ୍ଲାଗସିପ୍ ମୋବାଇଲରେ ଯେତେ ବି IC ଲାଗିଛେ, ଯେନ୍ତା କି Samsung, OnePlus, Oppo, Vivo, ଯେନ୍ଟା ବି ଫ୍ଲାଗସିପ୍ ମୋବାଇଲ, ଠିକ୍ ଅଛେ, ବ୍ଲାକ୍ ପେଷ୍ଟେଡ୍ ହେଇଗଲା, ହ୍ୱାଇଟ୍ ପେଷ୍ଟେଡ୍ ହେଇଗଲା, ଇ ଟାଇପ୍ ର ଯେନ୍ IC ମାନେ କାମ କରାସି, ଇ SMD ରେ କାମ କରାସି। ବାକି ମାନେ 80% କାମ ତ ଇନେ ଇ ଦୁଇ SMD ରେ ହେଇଯାଏସି, ବାକି ଯେନ୍ଟା ଟିକେ ମାନେ ହାର୍ଡ ଗ୍ଲୁ ଥିସି, ଇ SMD use କରସି, ଠିକ୍ ଅଛେ। ତ ଇ ଟାଇପ୍ ର SMD ମାନେ ଆପଣଙ୍କର ପାଖେ ଯଦି ନାଇଁ ନ, ତ ଆପଣ ଇ ଦୁଇ SMD ରେ ବି କାମ କରିପାରବେ, ଠିକ୍ ଅଛେ। ଇ ଦୁଇ SMD ବି ବହୁତ ପରଫେକ୍ଟ SMD ଆଏ, ଅର୍ ଇନେ ମାନେ ବହୁତ ବହୁତ ବଢ଼ିଆ ସେ କାମ ହେସି। ହିନ୍ଦୀ ମିକ୍ସ ହେଇଯାଉଛେ, କାଁ କରମି କହୁନ୍। 3 ନମ୍ବର ଟୁଲ୍ସ ହେଇଗଲା, ଦେଖୁନ୍, ଇନେ ତ ଆପଣ ଦେଖିପାରୁଥିବେ, ଇ ମାନେ YCS ର 65, ମାନେ 6558X, ଇ ମଡେଲ ମୁଇଁ SMD, ଇଏ ସରି, ମାଇକ୍ରୋସ୍କୋପ ରଖିଛେଁ। ମାଇକ୍ରୋସ୍କୋପ ରେ କାମ ପରଫେକ୍ଟ ହଉଛେ। ଆଉ ଆଜିକା ଡେଟ୍ ରେ ଯେତେ ବି ମୋବାଇଲ ଆସୁଛେ, ବିନା ମାଇକ୍ରୋସ୍କୋପ ରେ କାମ ପସିବଲ ନୁହେଁ, ସେ ନାଇଁ ବି ହେଇପାରେ, ଠିକ୍ ଅଛେ। ଆଉ ଇନେ ଗୁଟେ ଜିନିଷ ଦେଖୁନ୍, ଯୁଡ଼େ ମୋର୍ ପାଖେ ମଲ୍ଟିମିଟର ଅଛେ, ଠିକ୍ ଅଛେ, ଗୁଟେ ସନସାଇନ ର ଆର୍ ଗୁଟେ ୟୁନିଟି ର। ଇ ଦୁହି ମଲ୍ଟିମିଟର ମୋର୍ ଯେତେବେଲେ PC ରେ ମୁଇଁ ମାନେ କନେକ୍ଟ କରସି, ଦୁହି ମଲ୍ଟିମିଟର ର କାମ ଆଏସି। ତ ସେନେ ଯେତେ ବି ଇ ମିଟର ରେ ରିଡିଂ ଦେଖସି ମୁଇଁ, ଆପଣ ମାନକେ ୟୁଟ୍ୟୁବ ରେ ୟା ଫିର୍ ଫେସବୁକ ରେ ଦେଖାବାର ଲାଗି ଇ ଦୁଇ ମଲ୍ଟିମିଟର ୟୁଜ କରସି। ଏଛେନ୍କା ରିସେଣ୍ଟ ରେ ଗୁଟେ ନୂଆ ମଲ୍ଟିମିଟର ଆନିଛେଁ, ମାନେ ଦେଖି ପାରୁଥିବେ, I2C ର C09। ଇ ମଲ୍ଟିମିଟର ବି ବିଲକୁଲ ପରଫେକ୍ଟ ଆଏ। ଏନେ ଦେଖୁନ୍, ଇନେ ଯୁଡ଼େ ଟାଇପ୍ ର ଆପଣ ଚେଞ୍ଜ, ମାନେ ଯୁଡ଼େ ଟାଇପ୍ ର ଭ୍ୟାଲୁ ଚେକ୍ କରିପାରବେ। ଏକ ତ ଡାୟୋଡ ରେଞ୍ଜ ରେ ଚେକ୍ କରିପାରବେ, 2 ନମ୍ବର ହଉଛେ ଭୋଲ୍ଟେଜ ରେଞ୍ଜ ରେ ଚେକ୍ କରିପାରବେ। 3 ନମ୍ବର ଇନେ ଆମେ ଯେତେ ବି USB ampere metre use କରୁଛାଁ, ଇ ଏମ୍ପିୟାର ମିଟର ରେ ବି, ମାନେ ଇ ମଲ୍ଟିମିଟର ରେ ବି ଚେକ୍ କରି, ମାନେ ଇଏ ମଲ୍ଟି ଫଙ୍କସନ ଲାଗି ଇଏ ଡିଭାଇସ ଟା ବନା ହେଇଛେ। ଇନେ ମଲ୍ଟିମିଟର ବି ହେଇଯିବା, DC voltage ବି ଚେକ୍ କରିପାରବେ, ଆଉ ଏମ୍ପିୟାର ରିଡିଂ ବି ନେଇ ପାରବେ, ଚାର୍ଜିଂ ଏମ୍ପିୟାର ମିଟର ଚେକ୍ କରିପାରବେ, ପ୍ଲସ୍ ଇନେ କେନ୍ସି ବି DC machine କେ କନେକ୍ଟ କରିକରି, ଇନେ ବୁଟ୍ କେବୁଲ କନେକ୍ଟ କରିକରି ବୁଟିଂ ଏମ୍ପିୟାର ମିଟର ବି, ଏମ୍ପିୟାର ମିଟର ବନେଇ ପାରବେ, ଠିକ୍ ଅଛେ। ଇନେ ଅପସନ୍ ଅଛେ। ଫିଲହାଲ ମୁଇଁ ଇନେ ମାନେ DC voltage ଆଉ ଡାୟୋଡ ରେଞ୍ଜ ରେ ଚେକ୍ କରସି। ଆପଣ ମାନକେ ସେଟା ୟୁଟ୍ୟୁବ ରେ ଯେତେବେଲେ ଭିଡିଓ ଆସବା ସେତେବେଲେ ଦେଖିପାରବେ। ଦେଖୁନ୍, ଇନେ ତ ଦେଖଲେ ମାଇକ୍ରୋସ୍କୋପ, ଠିକ୍ ଅଛେ, ମାଇକ୍ରୋସ୍କୋପ ର ଷ୍ଟାଣ୍ଡ ଦେଖି ପାରୁଥିବେ, ସବୁ YCS ର। ତ ଇ ଟାଇପ୍ ର ଯେନ୍ ମୁଇଁ ସେଟଅପ୍ ବନେଇଛେ, ମାନେ ଇଏ ପୁରା ପ୍ରପର ଯେନ୍ଟା କି ଇନଷ୍ଟିଚ୍ୟୁଟ ରେ ଇ ଟାଇପ୍ ର ସେଟଅପ୍ ବନା ହେସି, ଇ ଟାଇପ୍ ର ସେଟଅପ୍ ମୁଇଁ ବନେଇକି ରଖି। ଦେଖୁନ୍, ଗୁଟେ ତ ମାଇକ୍ରୋସ୍କୋପ ରେ କ୍ୟାମେରା ଲାଗିଛେ, ଇନେ ଗୁଟେ କ୍ୟାମେରା ଲାଗିଛେ, ଇନେ ଯେନ୍ଟା କି ଆମେ ବୋର୍ଡ ର ଭ୍ୟୁ ଦେଖାବାର ଲାଗି, ସେ ବୋର୍ଡ ରେ ମାନେ ଯାହା ବି କାମ କର୍ମା, ପୁରା ଟୋଟାଲ ବୋର୍ଡ ର ଭ୍ୟୁ ଦିଶବା ଇନେ, ଠିକ୍ ଅଛେ। ଆଉ ଗୁଟେ କ୍ୟାମେରା ଉପରେ ଲାଗିଛେ, ଦେଖୁନ୍, ଇନେ ଗୁଟେ କ୍ୟାମେରା ଲାଗିଛେ, ଇନେ ବି ଗୁଟେ କ୍ୟାମେରା ଲାଗିଛେ, ଯେନ୍ଟା କି ମୁଇଁ କାମ କଲା ବେଲେ ମୋର୍ ଫେସ୍ ଆଏସି। ଆଉ ଇନେ ଯେନ୍ କ୍ୟାମେରା ଲାଗିଛେ, ଦେଖୁନ୍, ଇ କ୍ୟାମେରାରେ ଟୋଟାଲ କାଉଣ୍ଟର ର, ମାନେ ମୋବାଇଲ ଖୋଲା ଖୋଲି ନୁ ନେଇକରି ଫିଟିଂ କରବାର ତକ୍, ମୋବାଇଲ ଅନ୍ କରିକରି ଦେଖାବାର ତକ୍ ଇନେ ଇ କ୍ୟାମେରାର କ୍ୟାପଚର କରିକି ଆପଣଙ୍କୁ ଦେଖାସି, ଯେନ୍ଟା କି ୟୁଟ୍ୟୁବ ରେ ଦେଖିପାରୁ। ଲେକିନ୍ ମୋର୍ ହିନ୍ଦୀ ଚ୍ୟାନେଲ ରେ ଇ ଭିଡିଓ କେ ନାଇଁ ପକେଇଥାଇ, ତ ଡବିଂ କରିକରି, ମାନେ ହିନ୍ଦୀ ରେ ଭଏସ ଓଭର କରିକରି ଇ ଭିଡିଓ କେ ମୁଇଁ କୋଶିଶ କରମି କି ହିନ୍ଦୀ ଚ୍ୟାନେଲ ରେ ବି ପକାମି। ଯେନ୍ ଭାଇ ହିନ୍ଦୀ, ମାନେ ଓଡ଼ିଆ ପ୍ରପର ବୁଝି ନାଇଁ ପାରୁଥିବେ, ସେମାନେ ହିନ୍ଦୀ ଭିଡିଓ ବି ଦେଖିପାରବେ। ଆଉ ତ ଟୁଲ୍ସ ବାବଦେ ଆଉ କିଛି ମାନେ ନାଇଁ ନ ହେନ୍ତା, ବାକି ଏକ୍ସଟ୍ରା ଆଇଟମ ମାନେ ଆପଣ ମାନେ ରଖିପାରବେ, ଯେନ୍ଟା କି ମୁଇଁ ଇନେ ଗ୍ଲାସ କାମ ନାଇଁ କରେ, ଖାଲି ହାର୍ଡୱେର ମଦରବୋର୍ଡ କାମ କରସି। ଦେଖିପାରୁଥିବେ, ଇନେ ବହୁତ ସାରା ମଦରବୋର୍ଡ ରଖିଛେ, ଇନେ ସ୍କ୍ରାପ ବୋର୍ଡ ବି ଅଛେ, ଆଉ ବହୁତ ସାରା ଚାଲୁ ବୋର୍ଡ ବି ଅଛେ। ସ୍କ୍ରାପ ବୋର୍ଡ ବହୁତ ସାରା ଥିଲା, ଲେକିନ୍ ଏଛେନିକା ଫିଲହାଲ ସାଇଡ୍ କରିଦେଇଛେ, କାଉଣ୍ଟର କେ ଖାଲି କରିଦେଇଛେ। ଆଉ ଗୁଟେ ଜିନିଷ ଇନେ ଦେଖିପାରୁଥିବେ, ନେକ୍ସଟ ଭିଡିଓରେ ମୁଇଁ ଦେଖାମି, ନେକ୍ସଟ ଭିଡିଓରେ କେତେ ଟାଇପ୍ ର ଟ୍ୟୁଜର ଆଏସି, କେତେ ଟାଇପ୍ ର ଟ୍ୟୁଜର ରଖବାକେ ପଡସି, ମାନେ ବେସିକ କାମ କଲେ କେନ୍ କେନ୍ ଟ୍ୟୁଜର ଲାଗବା, ଆଉ ଆଡଭାନ୍ସ ଲେଭେଲ ରେ ଯଦି କାମ କରବେ କେନ୍ ଟାଇପ୍ ର ଟ୍ୟୁଜର ଦରକାର। ତ ଆଜିର ଭିଡିଓ କେ ମାନେ ଆଉ ଜହ ଲମ୍ବା ଚଉଡ଼ା ନାଇଁ କରିକରି ଇନେ ଏଣ୍ଡ କର୍ମା। କାଁ କରି ବୋଇଲେ ଖାଲି ମତେ ଆପଣ ମାନକେ ଜଣାବାର ଥିଲା କି ମୋର୍ ସେଟଅପ୍ କେନ୍ତା ଟାଇପ୍ ର ବନିଛେ ଆଉ ମୁଇଁ କେନ୍ ଟାଇପ୍ ର କାମ କରସି। ଆପଣ ମାନକେ ଦେଖେଇଦେଲି, କୁରିୟର ବି ବହୁତ ସାରା ଆସିଛେ। ଆଉ ନେକ୍ସଟ ଭିଡିଓରେ ଆମେ କଥାବାର୍ତ୍ତା ଲାଗମା କି ଟ୍ୟୁଜର, ଦେଖୁନ୍, ଆଉ ଏଛେଙ୍ଗା ଯେନ୍ ଟୁଲ୍ସ ମାନେ ଦେଖାଲି ଆପଣ ମାନକେ, ବେସିକ କାମରେ ବି ଇ ଟୁଲ୍ସ ମାନେ ୟୁଜ ହବା, ଆଡଭାନ୍ସ ଲେଭେଲ ର କାମ କଲେ ବି ଇ ଟୁଲ୍ସ ହିଁ ୟୁଜ ହବା। ବେସିକ ଲେଭେଲ ରେ କାମ କଲେ ମାଇକ୍ରୋସ୍କୋପ ଆଉ ଇ ବୁମ୍ ଷ୍ଟାଣ୍ଡ ଯେନ୍ ଲାଗିଛେ YCS ର, ଇ ଷ୍ଟାଣ୍ଡ ପତର ନାଇଁ ଲାଗେ, ନର୍ମାଲ ମାଇକ୍ରୋସ୍କୋପ ଆପଣ ମାନେ ୟୁଜ କରିପାରବେ। କ୍ୟାମେରା ଫ୍ୟାମେରା ଏତକି ଝଞ୍ଝଟ ଲଗାବାର ନାଇଁ ନ, କାଁ କରି ବୋଇଲେ ମୋର୍ ପ୍ରଫେସନାଲ ଆଏ, ମୋର୍ ୟୁଟ୍ୟୁବ ଚ୍ୟାନେଲ ରେ ଭିଡିଓ ପକାସି, ସେଥିର୍ ଲାଗି ଏତକି କ୍ୟାମେରା ସେଟଅପ୍ କରିକି ରଖିଛେଁ। ଆଉ ଆପଣ ମାନେ ଯଦି ବେସିକ କାମ କରୁଛନ୍, ବେସିକ ନୁ ଆଡଭାନ୍ସ ଲେଭେଲ କେ ଯିବାର ଲାଗି ଚାହୁଁଛନ୍, ତ ମୋର୍ ଚ୍ୟାନେଲ କେ ସବସ୍କ୍ରାଇବ କରିକି ରଖୁନ୍, କାଁ କରି ବୋଇଲେ ଆଗରେ ଆଉ ବି ବହୁତ ସାରା ଭିଡିଓ ଆସବା, ଯେନ୍ଟା କି ଆପଣ ମାନକେ ନଲେଜେବଲ, ବହୁତ ନଲେଜ ମିଲବା। କାଁ କରି ବୋଇଲେ ଅଲରେଡି ଆପଣ ମାନେ ଦେଖି ପାରୁଥିବେ, ମୋର୍ ମେନ୍ ଚ୍ୟାନେଲ ଯେନ୍ଟା ଥିଲା ଟେକ୍ ଶ୍ରୀଅଂଶ ର ୟୁଟ୍ୟୁବ ଚ୍ୟାନେଲ, ସେ ଚ୍ୟାନେଲ ରେ ସେ ଭିଡିଓ ଥରେ ଦୁଇ ଥର ଦେଖୁନ୍, ଦୁଇ ଚାରିଟା ଭିଡିଓ ଦେଖୁନ୍, କେନ୍ ଟାଇପ୍ ର ଆପଣ ମାନକେ ବତା ହେସି, କେନ୍ ଟାଇପ୍ ର ମାନେ ଏକ୍ସପ୍ଲେନ କରା ହେସି, ସେନୁ ଜାନି ପାରବେ। ସେଟା ହିନ୍ଦୀରେ ଥିଲା, ଏଟା ଓଡ଼ିଆରେ କରୁଥିଲା। ଆଉ ଆପଣମାନେ ଯୋଉ ୟୁଟ୍ୟୁବରେ ମାନେ ଆପଣମାନଙ୍କର ସ୍କ୍ରିନରେ ଦେଖି ପାରୁଥିବେ, ମୋରଟା ଯୁଡ଼େ ଚ୍ୟାନେଲର ନାଁ ଲେଖା ହେଇଛେ, ଟେକ୍ ଶ୍ରୀୟଂଶ, ଶ୍ରୀୟଂଶ ମୋବାଇଲ ଲ୍ୟାବ୍। ଦୁଇଟା ମୋରି ଚ୍ୟାନେଲ ହେ, ଲେକିନ ଗୁଟେ ଓଡ଼ିଆ ଭର୍ଜନ ହେବା ଆଉ ଗୁଟେ ହିନ୍ଦୀ ଭର୍ଜନ। ଟେକ୍ ଶ୍ରୀୟଂଶଟା ଯେନ୍ଟା ମେନ୍ ଚ୍ୟାନେଲ ହେ, ସେଟା ହିନ୍ଦୀ ଭର୍ଜନରେ ରହେବା, ଆଉ ଶ୍ରୀୟଂଶ ମୋବାଇଲ ଲ୍ୟାବଟା ଓଡ଼ିଆ ଭର୍ଜନରେ ବନାମି। ତ ଆପଣମାନକେ ଆଜିର ଭିଡିଓ କେନ୍ତା ଲାଗଲା? ଅର୍ ଆପଣମାନେ ଯଦି ଚାହୁଁଛନ୍ ବେସିକରୁ ଆଡଭାନ୍ସ ଲେଭେଲ କାମ ଶିଖବାର୍ ଲାଗି, ତ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ପିଓର ଓଡ଼ିଆ ଥି ବୁଝାମି, ବତାମି, ଶିଖାମି ସବୁ ଜିନିଷ୍। ଆପଣମାନେ ଗୁଟେ ମୋବାଇଲ ସ୍କ୍ରିନ୍ ୟା ଫିର୍ ଆପଣଙ୍କର ପିସି ସ୍କ୍ରିନରେ ଦେଖିକିରି ଜାନି ପାରବେ, ଶିଖି ପାରବେ। ଆଉ କିଛି ବି ଆପଣମାନଙ୍କର କ୍ୱେରିଜ୍ ଅଛେ, ତ ଆପଣମାନଙ୍କୁ ମୋର୍ ସ୍କ୍ରିନ୍, ମାନେ ଆପଣଙ୍କର ସ୍କ୍ରିନରେ ନମ୍ବର ଦେଇ ଦେଇଛେଁ। ମୋର୍ ନମ୍ବର 9438122473। ଇ ନମ୍ବରରେ କଣ୍ଟାକ୍ଟ କରିକି ମୋର୍ ସାଙ୍ଗେ ଯୋଗାଯୋଗ କରିବେ, ଠିକ୍ ଅଛେ? ଆଉ ଆପଣଙ୍କର ପାଖେ ଯଦି କିଛି ପ୍ରୋବ୍ଲେମ ଆଉଛେ ୟା ଫିର୍ ମୋବାଇଲ ରିପେୟାର କରବାର୍ ଲାଗି ମୋର୍ ପାଖେ ଚାହୁଁଛନ୍ ୟା ଫିର୍ ମୋର୍ ପାଖକେ ରିପେୟାର କରବାର୍ ଲାଗି ପଠାବାର୍ ଲାଗି ଚାହୁଁଛନ୍, ତ ଇ ଭିଡିଓର ଡେସ୍କ୍ରିପସନରେ ଆଡ୍ରେସ ଦେଇ ଦେଇଛେଁ, ସେଇ ଆଡ୍ରେସ ମୋର୍ ପାଖେ ପଠେଇ ପାରବେ। ଯେନ୍ଟା ବି ମୋବାଇଲ ରିପେୟାରିଂ କରମି, ଯେନ୍ ମୋବାଇଲ ବି ରିପେୟାର କରମି, ସେଟା ଆପଣମାନକେ ୟୁଟ୍ୟୁବ ଚ୍ୟାନେଲରେ ଦେଖାବାର୍ ଲାଗି ଚେଷ୍ଟା କରମି। ପ୍ରପର ଭିଡିଓ ବନେଇ, କାଣା ହେଇଥିଲା ପ୍ରୋବ୍ଲେମ, କାଣା ହେଲା ଯେ ପ୍ରୋବ୍ଲେମ ହେଇଥିଲା, ୟା ଫିର୍ ମୋବାଇଲ ବନଲା ତ ବି ଭିଡିଓ ବନବା, ନାଇଁ ବନଲା ତ ବି ଭିଡିଓ। କାଁ କରି ବୋଲେ ଆମେ କାମ କରୁଛୁଁ, ଅନ୍ ରେକର୍ଡ କାମ ହେବା। ହେବା ତ କୋଶିଶ କରମି, ମୋର୍ ଯଦି ଫଲୋଅର ୟା ଫିର୍ ସବସ୍କ୍ରାଇବର ଭଲ୍ ହେଇଗଲା, ତ ଲାଇଭ ବି ରିପେୟାର କରିକିରି ଆପଣମାନକୁ ଦେଖାବାର୍ ଲାଗି ଚେଷ୍ଟା, ଠିକ୍ ଅଛେ? ଏଇଟା ତ ଷ୍ଟାର୍ଟିଂ ଭିଡିଓ ହେ, ଫାର୍ଷ୍ଟ ଭିଡିଓ ହେ। ଦେଖୁଁ ଆଗେ ଯେନ୍ତା ଟାଇପର କାମ ଆସବା, ମୁଇଁ ସେନ୍ତା ଟାଇପର ଭିଡିଓ ବନେଇକିରି ଆପଣମାନକେ ଦେଖାବାର୍ ଲାଗି। ତ ଆଜିର ଭିଡିଓକେ ଇନେ ଖତମ କର୍ମା, ଆଉ କିଛି ବତାବାର୍ ନାଇଁ ନ। ଦେଖୁନ୍, ମୋର୍ ଖାସ୍ କରି ଇ ଭିଡିଓରେ ବତାବାର୍ ଥିଲା ଯେ କି ମୋର୍ ସେଟଅପ୍ କେନ୍ତା ବନେଇଛେଁ, ଟୁଲ୍ସ ମୋର୍ନେ କାଣା କାଣା ଅଛେ, ଆଉ ମୁଇଁ କେନ୍ତା ଟାଇପର କାମ କରସି। ଦେଖି, ଆପଣମାନେ ତ ହେଡିଂରେ ଦେଖିଥିବେ, ମୋର୍ନେ ମାନେ କୁରିୟର କାମ ବେଶୀ କରି ଆଏସି, ମୁଇଁ ଲୋକାଲ କାମ ହେତ୍କି ନାଇଁ କରେ। କାଁ କରି ବୋଇଲେ ଲୋକାଲ କାମରେ ଆଜିର ଡେଟ୍ରେ ପଇସା ନାଇଁନ। ଦୁଇ ନମ୍ବର କଥା, ଲୋକାଲ କାମ କଲେ ଆପଣମାନେ ମାନେ ଦିନ ଭର ଯଦି 10ଟା ବି ଲୋକାଲ କାମ ପଲେଇ ଆଲା, ଦୁଇ ତିନିଟା ଦୁକାନରୁ ଛେଡ଼ଛାଡ଼ ହେଇକରି ପଲେଇ ଆଲା, ତ ସେ କାମ ଯଦି ଧରିଦେବେ, ସେ ମୋବାଇଲରେ ହିଁ ଫସିଯିବେ। ଆଉ ଦିନ ଭର ଆପଣ କାମ ତ କରବେ, ଲେକିନ ଟଙ୍କାଟେ ଆପଣଙ୍କର ଡ୍ରକେ ନାଇଁ ଢୁକେ। ତ ସେଥିର୍ଲାଗି ମୁଇଁ କୋଶିଶ କରୁଛେଁ, ଲୋକାଲ କାମକେ ଆଭଏଡ କରୁଛେଁ। ଯେନ୍ଟା ବି କଷ୍ଟମର ମୋବାଇଲ ପଠଉଛନ୍ ବାହାରୁ, ଅଦର ଷ୍ଟେଟରୁ ଆଉଛେ, ମୋରଟା ଯେତେ ବି କୁରିୟର ଦେଖୁଥିବେ, ଲୋକାଲ ନୁହେଁ, ସେ ସବୁ ବାହାରୁ ଆଏ, ବହୁତ ମାନେ ଆଉଟ ଅଫ ଓଡ଼ିଶାରୁ ସବୁ। ଆପଣଙ୍କୁ ଯଦି ବିଶ୍ୱାସ ନାଇଁ ଲାଗବାର ବୋଲେ ମୋର୍ ମେନ୍ ଚ୍ୟାନେଲକେ ଯାଉନ୍, କେନ୍ କେନ୍ ଜାଗାନୁ ମୋବାଇଲ ଆଇଛେ, କେନ୍ କେନ୍ ଜାଗାନୁ ମୋବାଇଲ ଆଇସି, ଆପଣମାନେ ସେଇ ୟୁଟ୍ୟୁବ ଚ୍ୟାନେଲ ଦେଖିକରି ଜାନିପାରବେ। ତ ଆଜିର ଭିଡିଓକେ ବସ୍ ଏତେରେ ଖତମ କରୁଛେଁ, ଫେର୍ ନେକ୍ସଟ ଭିଡିଓରେ ବତାବାର୍ ଲାଗି ଚେଷ୍ଟା କରମି। ଆପଣମାନକେ ଯଦି ଆପଣମାନେ କମେଣ୍ଟ କରୁନ୍ ମତେ, ଆପଣ କେନ୍ ଟାଇପର କାମ, ବେସିକ କାମ କରୁଛନ୍ କି ଆଡଭାନ୍ସ କାମ, ସେ ହିସାବରେ ମୁଇଁ ଭିଡିଓ ବନାମି। ଆପଣ ଯଦି ଭିଡିଓ ବନେଇଦେମି ବେସିକର ଆଉ ଆପଣ କାମ କରୁଥିବେ ଆଡଭାନ୍ସର, ତ ଫେର୍ ଆପଣ ନାଇଁ ଦେଖନ୍, ଇଗ୍ନୋର କରିଦେବେ, ଭିଡିଓକେ ସ୍କିପ୍ କରିଦେବେ। ତ ସେଥିର୍ଲାଗି କମେଣ୍ଟ କରୁନ୍, ବେସିକ ଭିଡିଓ ଦେଖବେ କି ଆଡଭାନ୍ସ ଭିଡିଓ। ବେସିକ ଭିଡିଓ ଲାଗି କେନ୍ କେନ୍ ଟୁଲ୍ସ ଦରକାର, କେନ୍ କେନ୍ ପହଲା ଷ୍ଟାର୍ଟିଂରୁ ଯେତେବେଲେ ଆପଣ ଷ୍ଟାର୍ଟିଂ ମାନେ ଷ୍ଟେଜରେ ଅଛନ୍, ମାନେ ନର୍ମାଲ ଆପଣ ମାନେ ମୋବାଇଲ ଦୁକାନ ଦେଇଛନ୍, ଷ୍ଟାର୍ଟିଂ ଷ୍ଟେଜରେ କେନ୍ କେନ୍ ଟୁଲ୍ସ ଦରକାର ପଡବା, କେନ୍ କେନ୍ ଇକ୍ୱିପମେଣ୍ଟ ଦରକାର ପଡବା, ସେ ଟାଇପର ଭିଡିଓ ବନାମି। ଆଡଭାନ୍ସ ଯଦି ଅଛନ୍ ବୋଇଲେ ଆଡଭାନ୍ସ ଟାଇପର କେନ୍ କେନ୍ ଟୁଲ୍ସ ଦରକାର ପଡବା, ଆପଣ ଆଡଭାନ୍ସ ଲାଗି କେନ୍ କେନ୍ ଟୁଲ୍ସ ରଖିଛନ୍, ସେ ଜିନିଷ ବତାବେ ବୋଇଲେ ମୁଇଁ ସେ ହିସାବରେ ଭିଡିଓ ବନେଇ କରି ଆପଣଙ୍କୁ ଦେଖାବାର୍ ଲାଗି ଚେଷ୍ଟା କରିବି। ଚଲୁନ୍, ଦେଖୁନ୍, ଆଜି ତ ଭିଡିଓ ଲମ୍ବା ହେଇଗଲାନ, କାଁ କରି ବୋଇଲେ ଭିଡିଓରେ ସବୁ ଜିନିଷ ଏକ୍ସପ୍ଲେନ କଲି, ଆପଣମାନଙ୍କୁ ବତାବାର୍ ଲାଗି ଚେଷ୍ଟା କଲି। ଆଉ ବେଶୀ କିଛି ନାଇଁ କହେ, ଭିଡିଓକେ ଏନେ ରଖମି। ଲେକିନ ରଖବାର ଆଗରୁ ଆଉ ଗୁଟେ ଜିନିଷ ଆପଣଙ୍କୁ କହୁଛେଁ, ଯଦି ଏନ୍ତା ଟାଇପର ଭିଡିଓ ଦେଖବାର୍ ଲାଗି ଚାହୁଁଛନ୍, ମୋର୍ ଚ୍ୟାନେଲକେ ମାନେ ଶ୍ରୀୟଂଶ ମୋବାଇଲ ଲ୍ୟାବକେ ସବସ୍କ୍ରାଇବ କରିଦଉନ୍। ଆଉ ଫେସବୁକ୍ ପେଜରେ ବି ମୁଇଁ ଅଲରେଡି ପେଜ ବନେଇ ଦେଇଛେଁ, ସେନେ ବି ଯାଇକିରି ଫଲୋ କରିଦଉନ୍, ଆଉ ଇନଷ୍ଟାଗ୍ରାମକେ ବି ଫଲୋ କରିକି ରଖିଦଉନ୍, ତାକି ଆଗକେ ଯାହା ବି ଅପଡେଟ୍ ଆଏବା ଆପଣଙ୍କର ମାନଙ୍କର ପାସ୍କେ ମାନେ ସମସ୍ତଙ୍କରନୁ ପହଲା ଯିବା। ଆଉ ଘଣ୍ଟିକେ ବି ଦବେଇକି ରଖିଥିବେ, ନୋଟିଫିକେସନକୁ ଅଲରେ ସିଲେକ୍ଟ କରିକି ରଖିଥିବେ, ତାକି ଯେତେ ବି ଭିଡିଓ ମୁଇଁ ଅପଲୋଡ କରମି, ଆପଣଙ୍କର ପାଖକେ ନୋଟିଫିକେସନ ବି ଆତେଲ ଯିବା, ଠିକ୍ ଅଛି? ତ ଭିଡିଓ ଇନେ ମୁଇଁ ରଖୁଛେଁ, ଭିଡିଓକେ ଖତମ କରୁଛେଁ। ଫେର୍ ନେକ୍ସଟ ଭିଡିଓରେ ମୁଇଁ ଆପଣଙ୍କୁ ଦେଖାବାର୍ ଲାଗି ଚେଷ୍ଟା କରମି। ଆପଣ ଯେନ୍ ଟାଇପର କମେଣ୍ଟସ୍ କରବେ, ସେ ଟାଇପର ଭିଡିଓ ବନାବାର୍ ଲାଗି ଚେଷ୍ଟା କରମି ଆଉ ଆପଣଙ୍କୁ ବତାବାର୍ ଲାଗି ଚେଷ୍ଟା କରମି। ତ ଆଜିର ଭିଡିଓରେ ବସ୍ ଏତେ ହି। ଫେର୍ ଦେଖମା ନେକ୍ସଟ ଭିଡିଓରେ କାଣା କାଣା, ଆପଣ ଯେନ୍ ଟାଇପର କମେଣ୍ଟସ୍ କରବେ, ସେ ଟାଇପର ଭିଡିଓ ବନେଇକରି ଆପଣଙ୍କୁ ଦେଖାବାର୍ ଲାଗି ଚେଷ୍ଟା କରମି।